ଜୁହାର, ମୁଁ ଅଭୟ ପଟ୍ଟନାୟକ, ବିଏନ୍ ନ୍ୟୁଜରେ ଆପଣମାନକୁ ସ୍ୱାଗତ କରୁଛେ। ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍, ସେୟାର କରୁନ୍, ନିଜର ନିଜର ବହୁମୂଲ୍ୟ ମତାମତ ଦେଇକରି ଦେଖୁନ୍ ମହତ୍ୱପୂର୍ଣ୍ଣ ଖବର। ଧନ୍ୟବାଦ। ଆପଣଙ୍କର ନାଁ ଆଉ ପରିଚୟଟା ଦେଲେ। ନାଁ ବନିତା ଭୋଇ, ଭୋଇଟିକରା। ଭୋଇଟିକରା। ହଁ, ଆପଣମାନଙ୍କର ଇନ ଭୋଟ ବର୍ଜନ କରମୁ ବୋଲିକରି ଆମକୁ ଶୁନବାର୍‌କେ ମିଲୁଛେ, କାଏଁଥିର୍ ଲାଗି ସେଟା? ଆମର ଗାଁ ରାସ୍ତା ନାଇଁ ହେବା, କୁମ୍ଭାରୀନୁ ଭୋଇଟିକରାକେ ବହୁତ ଅସୁବିଧା ହଉଛେ। ଛୁଆମାନେ ପଢ଼ି ଯାଇ ନାଇଁ ପାରବାର୍, କାହାକେ ଗୁଟେ ଜର୍ କାଣା ହେଲେ, ବେମାର ହେଲେ ଆମେ ନେଇ ନାଇଁ ପାରବାର୍, ଘରେ ଖଟେ ବୋହି କରି ନିଆ ଲାଗୁଛେ କୁମ୍ଭାରୀକେ। ମଟର ଗାଡ଼ି ବି ଯେନ୍ଟା କହେଲେ ବି କେହି ନାଇଁ ଆସବାର୍। ଆଉ ଆମର ଇନି ସ୍କୁଲର ଛୁଆମାନେ ସବୁ କନବାର ପଞ୍ଚାୟତ ଆମେ ନାଁ ଲେଖଉଛୁ, କୁମ୍ଭାରୀ ପଞ୍ଚାୟତକେ ଯାଇ ବି ନାଇଁ ପାରବାର୍। ବହୁତ ଅସୁବିଧା ହଉଛେ। ରାସ୍ତା ଖରାପ। ରାସ୍ତା ଖରାପର ଲାଗି। ହଁ ଦର୍ଶକ ବନ୍ଧୁ, ଆପଣମାନେ ଗତ ଦିନେ କୁମ୍ଭାରୀ ଗାଁ ଭୋଇଟିକରାର ଖବର ବିଏନ୍ ନ୍ୟୁଜରେ ଦେଖିଥିଲେ। ସେମାନେ 3 କିଲୋମିଟର ରାସ୍ତାର ଦାବି ରଖିଥିଲେ, ଯେନ୍ଟା ପୂରଣ ନାଇଁ ହେଇ, ସେଥିର୍ ଲାଗି ଆଜି 20 ଫେବୃଆରୀ ଦିନେ ହେଇଥିବା ଭୋଟ ବର୍ଜନ କଲେ, ମାନେ ବହୁମୂଲ୍ୟ 215ଟା ଭୋଟ ଖତଗାଡ଼କେ ଗଲା। ଅନ୍ୟ ଆଡ଼େ ବିଜେପୁରର ସାଇପାଲି ପଞ୍ଚାୟତର ଗାଁ ସାଲେଦମକିରେ ଭିଲ୍ ସ୍କୁଲ ଲାଗି ଭୋଟ ବର୍ଜନ ହେଲା। ସେନର୍ 300 ଭୋଟ ପାଏନ୍‌ରେ ଗଲା। ତାଙ୍କର ଅଭିଯୋଗ ଯେ ସ୍କୁଲ ନାଇଁ ତ ଭୋଟ ନାଇଁ। ସେନର୍ ସ୍କୁଲ 2 କିଲୋମିଟର ଦୂର ଟେଙ୍ଗରାରେ ସାମିଲ କରି ଦିଆଗଲା, ଯେନ୍ଟା କି ଷ୍ଟେଟ୍ ହାଇୱେ ଡେଗିକରି ଯିବାକେ ପଡ଼ସି। ଆଗକେ ଦେଖୁନ୍, ଶୁନୁନ୍ ସାଲେଦମକି ବାସୀଙ୍କର କଥାବାର୍ତ୍ତା। ଆମର ସ୍କୁଲ ଆମର ଦାବି। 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 ଫଟୋ ଗୁଟେ ଅଛି। ଫଟୋ ଗୁଟେ ଅଛି। ସବୁ ପୁରା ସ୍କୁଲରଟା ପହଲା ଗୋଟା। ସ୍କୁଲର ଗୁଟେ ଅଛି। ସ୍କୁଲ ନାଇଁ ତ ଭୋଟ ନାଇଁ। ଚାଲୁ ହେଟା। ଆମେ ତ ସ୍କୁଲ ନାଇଁ ତ ଭୋଟ ନାଇଁ, ହେଟା। ଚାଲ। ହଁ, ଚାଲ। ସ୍କୁଲ ନାଇଁ ତ ଭୋଟ ନାଇଁ। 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 ଶୁଣ। ହଁ, କେନ୍ଥି ଲାଗି ଆନ୍ଦୋଳନ ଚାଲିଛେ, ସେଥିର୍ ବାବଦରେ ଦି ପଦ କହୁନ୍। ଆମର୍ ସ୍କୁଲ ଉଠି ଯାଇଛେ, ପାଖର୍ ସ୍କୁଲକେ ଜଏନ୍ କରି ନେଇଛନ୍। ସେଥିର୍ ଲାଗି ଆମର୍ ଦାବି, ଆମର୍ ସ୍କୁଲ ଆମର୍ ଠାନେ ହିଁ ରହୁ। ସେଥିର୍ ଲାଗି ଆମେ ସରକାରକେ ଅନେକ ଥର ଜଣେଇ ସାରିଛୁ। ସରକାର ଆମର୍ କେନ୍ସି ପଦକ୍ଷେପ ନି ନେଲା, ସେଥିର୍ ଲାଗି ବୋଲିକରି ଆମେ ଭୋଟ ବର୍ଜନ କରିଛୁ। ଆପଣ ବିଡିଓ ନ କିଛି କାଗଜ ପତ୍ର ଦେଇଥିଲେ? ହଁ, ବିଡିଓକେ ଦିଆ ହେଇଛେ, ସବ୍ କଲେକ୍ଟରକେ ଦିଆ ହେଇଛେ। କିଏ କଲେକ୍ଟର ବି, ସବ୍ କଲେକ୍ଟର ବି, ବିଡିଓ ବି ଆପଣମାନଙ୍କର କଥା କିଏ ନାଇଁ ଶୁନି? କିଏ ନାଇଁ ଶୁନି। ଠିକ୍ ଅଛେ। ସେଥିର୍ ଲାଗି ଆପଣମାନେ ଆନ୍ଦୋଳନ କରିଛନ୍? ହଁ, ସେଥିର୍ ଲାଗି ଆମେ ଭୋଟ ବର୍ଜନ କରିଛୁ। ଠିକ୍ ଅଛେ ଆଜ୍ଞା। କାଏଁଥିର୍ ଲାଗି ଆଜି ଆନ୍ଦୋଳନ କରିଛନ୍? ଆମର ସ୍କୁଲ ବନ୍ଦ ହେଇଯାଇଛି। ଆମର ସ୍କୁଲ ବନ୍ଦ ହେଇଯାଇଛି। ଆମେ ଆମର ଗାଁରେ ପାଠ ଜଣେ ଖାଲି ଜୋରେ। ହଁ, ଆମର ସ୍କୁଲ ବନ୍ଦ ହେଇଯାଇଛେ। ଆମର ସ୍କୁଲ ବନ୍ଦ ହେଇଛେ, ସେଥିର୍ ଲାଗି ଆମେ ଆନ୍ଦୋଳନ କରୁଛୁ। ଟିକେ ରଡ଼ିକିରି କହ। ରଡ଼ିକିରି କହ। ଆମର ସ୍କୁଲ ରହୁ ଆର୍ ଆମେ ଭୋଟ ଦେମୁ। ଆଉ କିଏ କାଣା କହେବାର୍ ଚାହେଁଛ? ସେଥିର୍ ଲାଗି ଆମେ ଭୋଟ ବର୍ଜନ କରିଛୁ। ସବୁଆଡ଼େ ଦେଖ, ଦେଖ। ଆମର ଛୁଆମାନେ କେନ୍କେ ପଢ଼ି ଯିବେ?